ପହଞ୍ଚି ଆଇଲୁ ଏଟା ଉପରକେ ଆମେ ଆସନେ। ଓ ଭାଇ। ଭାଇ, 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 କମ୍, କମ୍, ସିଲାନ, କମ୍। ଲ୍ୟାଣ୍ଡିଂ ହେଇଗଲା ଭାଇ। ଓ ଭାଇ, କେତେ ଭିଡ଼ ଦେଖ ଏ ଜାଗାରେ, ବହୁତ ଜୋର ଭିଡ଼ ଏ ଜାଗାରେ। ପହଲା ତ ସମକୁ ହାପି ନ୍ୟୁ ଇୟର। ଆଉ ବହୁତ ଦିନ ହେଲାନ କାହିଁ ଯାଇ ନାଇଁ ପାରବା। ଏଇ ବର୍ଷ ଏଇଟା ମୋର ଫାର୍ଷ୍ଟ ଭ୍ଲଗ୍ ହେବା, ତ ଦେଖୁ କେନ୍ତା ହଉଛେ ଆଉ ଡାଇରେକ୍ଟ ଲୋକେସନ୍‌କେ ଯାଉଁ, ଠିକ୍ ଅଛେ? ଚଲୋ, ବାଏ। ତ ଆମେ ପହଞ୍ଚି ଗଲାନ, ଆଉ ଏଟା ଜବାହର ଉଦ୍ୟାନ ସାମନାରେ ଅଛେ, ଆଉ यहाँ ଟିକେଟ କାଟିକିରି ଭିତରେ ଯିବାକୁ ପଡ଼ବ। ତା ଟିକେଟ କେତେ ଥିଲା? 5 ଟଙ୍କା ଗୁଟେ। ଚେଞ୍ଜ ଅଛି କି ନାଇଁ ଦେଖବାକୁ ପଡ଼ବ। ଆମର ଟିକେଟ ହେଇଗଲା ନା, ଆଉ ସିଧା ହିଁ ଭିତରକେ ଢୁକମା ଆମେ। ହୁଫ୍। ଫାର୍ଷ୍ଟ ଟାଇମ୍ ଯେତେବେଳେ ଯାଇଥିଲି, ସେତେବେଳେ ଛୋଟ ଥିଲି, ଛୋଟ ମାନେ ପୁରା ଛୋଟ, ଟ୍ୟୁସନ୍ ଟାଇମ୍‌ରେ। ଆଉ ଇହାଛିନି ୟାର କଲେଜ ସରିକିରି ଇହାଛିନି ଆଉ କିଛି ହିସାବ ହେଲାନ। ଏଇଟା ମୋର ସେକେଣ୍ଡ ଟାଇମ୍ ଇ ପାର୍କ। ଚଲ ଦେଖୁଛେଁ ଆଗକେ କେନ୍ତା ହଉଛେ। ଆପଣଙ୍କୁ ନେହେରୁ ଉଦ୍ୟାନ ଦେଖାସି, ତାର ମୋର୍ ସାଙ୍ଗର ୱିଶ୍ ପୁରା କରବାର ଅଛି, ଯେନ୍ଟା କି ସେ କହିଥିଲେ ମୋ ଚ୍ୟାନେଲର ନାଁ କେ ଦାନିଶ ଜୈନ ଷ୍ଟାଇଲରେ ଦେଖାବାର ଅଛି। ସେମାନେ ଯେନ୍ତା ତାଙ୍କର ଚ୍ୟାନେଲକେ ଦେଖଉଥିଲେ ନାଁଟା, ଆଉ ଏଇଟା ବାବୁ ତମର ଲାଗି ମୋ ଚ୍ୟାନେଲର ନାଁ ହଉଛି Explore with Jia V, ready to rock. ଭିତରେ ଆସଲା ପରେ ମୁଇଁ ଜାନି ପାରବା କେନ୍ତି ଷ୍ଟାର୍ଟ କରମି, କେନ୍ତି ଏଣ୍ଡ କରମି। ଆଉ ବହୁତ କିଛି ଚେଞ୍ଜ ହେଇଛି ମୋର୍ ଆସବାର ତକ୍। ଚଲୋ, ପହଲେ ଛୁଆମାନଙ୍କର ପାର୍କ ଦି ଯାଉଁ। ପାର୍କ ପରେ ଦେଖାମି, ପହଲା ପାର୍କ ଆସି ଯଦି ବଚପନା ଷ୍ଟାର୍ଟ ନାଇଁ କରମା, ତ ପାର୍କ ଆସିକି ମଜା ନାଇଁ ଲାଗେ। ଚଲୋ, ବାକି ଜିନିଷ ମାନେ ଦେଖୁଛ, ପାର୍କର ସବୁଥିରୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ ମାନେ। Okay, bye. ମୁଇଁ ସେ ଜାଗା ଖୋଜୁଛେଁ, ଯେନ୍ ଜାଗାରେ ଆମେ ବସିକିରି ଖାଇଥିଲୁ ଛୋଟ ବେଲେ, ମାନେ ଟ୍ୟୁସନ୍ ଟାଇମ୍‌ରେ ଯେତେବେଲେ ପିକନିକ୍ ଆସିଥିଲୁ, ଲେକିନ୍ ସେ ଜାଗା ମତେ ନାଇଁ ମିଲଲା। ଖੈର୍, ଝୁଲା ମାନେ ଦେଖିଲେ ସୋର୍ ପଡୁଛେ ମତେ। ଇହାଁ ଗୁଟେ ଝୁଲାରେ ବଇଛେଁ ମୁଇଁ, ହେଲା। ଏଟା ବଡ଼ ଝୁଲା ଏଣ୍ଟ୍ରି ପଏଣ୍ଟ ପାଖେ ଅଛେ। ଆଉ ଗୁଟେ ଚକ୍ରି ବାଗା ଝୁଲା ଯେନ୍ ଦେଖାଲି, ଇ ଝୁଲା ମାନେ ତମେ ଦେଖଲେ ସୋର ପଡ଼ିଯିବେ। ସେ ଟାଇମରେ ମତେ ଏତେ ଝୁଲିଥିଲେ ଯେ ମୁଇଁ ଡରିକି ଚିଲଉଥିଲି କା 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 କା। ସତ୍ୟ, ରାଜା, ବଜରଙ୍ଗ, ବସ୍ କାହାରି କଣ୍ଟାକ୍ଟରେ ନାଇଁ, ବହୁତ କମ୍ ଲୋକର କଣ୍ଟାକ୍ଟରେ ଅଛନ୍, ବସ୍ ଏତେ ଜାନିଥାଅ ଯେ କାହାକୁ ନାଇଁ ବୋଲି, ସମସ୍ତେ ସୋର ଅଛ। ବସ୍ ଖାଲି କଲ୍ କରି ନା ପାରବା, ସେଥିଲାଗି ସରି। ଆଉ ରିଙ୍କୁ ସାର୍, ବହୁତ ବହୁତ thank you. କେନ୍ତା ବୋଲେ ଇ ପାର୍କ ଆପଣ ନାଇଁ ଦେଖାବା ଆଗରୁ ମୁଇଁ ନାଇଁ ଜାନିଥାଇ ବୋଲି ଯେ ପାର୍କ ବୋଲି କିଛି ଗୋଟେ ଜିନିଷଟେ ଥିସି, କେନ୍ତା ଟାଇପର ଦିଖ୍ସି ପାର୍କ। ଫାର୍ଷ୍ଟ ଟାଇମ୍ ଆପଣଙ୍କର ଲାଗି ବୋଲି ପାର୍କ ଦେଖି ପାରିଥିଲି। ଆଉ ଆଜି ଆସିକିରି ବ୍ଲଗ ବନଉଛେ ଝୁଲି ଝୁଲି। ଚାଲ, ରୋପୱେ ଦି ଟିକେଟ କାଟମା, ଚାଲ। ବହୁତ ଇନୁ ଟାଇମ୍ ଅଟକି ଗଲା, ରୋପୱେ ଦି ସିଧା ଯାଉଁ। ଆମେ ଯେତେବେଳେ ଆଇଥିଲୁ ସେତେବେଳେ ତ ଫଟୋ ଫୁଟା ନେବାର୍ ଲାଗି କିଛି ନାଇଁ ଥାଇ ସୁବିଧା, ନାହେଲେ ଆମର ଯେତେ ବି ଟ୍ୟୁସନ ସାଙ୍ଗମାନେ ଥିଲୁ, ଆମର ସାର୍ ମାନଙ୍କ ସାଙ୍ଗେ ସିଓର ଫଟୋ ଗୋଟେ ନେଇଥିଲୁ। ଆଉ ଇହାଛିନ୍ ବାକି ଏନୁ ଏଣ୍ଟ୍ରି କରୁନ୍ ସାର୍ ଅଛନ୍, କାଣା କି? ବିକାଶ। ବିକାଶ ଭାଇ ଅଛନ୍, ତାଙ୍କର ଇନୁ ଫଟୋ କରିପାରବ, ସାଙ୍ଗେ ସାଙ୍ଗେ ପ୍ରିଣ୍ଟ କରିକି ତମକୁ ଫଟୋ ଦେଇଦେବେ। ଆଉ ସେଟା ବହୁତ ଦିନ ତଲର କଥା, ନାହେଲେ ସିଓର ଇ ଜାଗାରେ ସିଓର ଫଟୋ ଆମେ ନେଇଥିତୁ। ଆଉ ଇନକେ ଆସିକିରି ତୁମର ମୋଷ୍ଟ ତାମାନେ ମେମୋରେବଲ ଜିନିଷ ମାନେ ନେଇ ପାରବ, ଯେନ୍ଟା କି ତାମାନେ ପଛେ ଦେଖଲେ ବହୁତ ଖୁସ ଲାଗବା ଯେ ଇ ଜାଗାରେ ଏନ୍ତା ମସ୍ତି କରିଥିଲୁ ବୋଲି। ଲାଇକ୍ ଏନ୍ତା ନିଜର ଛୋଟ ବେଲର କଥା ସୋର ପଡ଼ିଯିବ। ଚલો। ଆମେ ଆଜି ଯାଉଛା। ଆରେ ରେ, ମେନ୍ ଜିନିଷ ତ ଦେଖା ଭୁଲି ଯାଉଛେଁ, ବାକି ଲକ୍ ଅଛେ, ବାକି ଫିର ବି ଦେଖି ଦଉଛେଁ। ନେହେରୁ ଉଦ୍ୟାନ ନା, ତାଙ୍କର ଷ୍ଟାଚୁ ଅଛେ ଇନୁ। ତାଙ୍କର ଷ୍ଟାଚୁ। ଆଉ ଇହାଛିନି ଫିଲ୍ଡଟାକେ ଉତରୁଛନ୍, ଆଉ ମୁଇଁ ନାଇଁ ଜାନି ରୋପୱେ ଲାଗି ଟିକେଟ କେନୁ କାଟସନ୍, ସେଟା ଖୋଜୁଛନ୍। ଚାଲ, କାହାକେ ପଚରାମା ନାଇଁ ହେଲେ। ଫିଲ୍ଡ କେଡ଼େ ବଡ଼ ଫିଲ୍ଡ ୟାର, ବହୁତ ଲୋକ ଇନୁ ଦେଖା ରେଖା କରୁଥିବେ। ଇନକେ ଆସଲେ ଖୁସ୍ ଲାଗିଯାଉଛେ। ଟାଇମ୍ କେନ୍ତା କଟିଯିବା ନା ଜାନି ବି ନାଇଁ ପାର ଏଇ ଜାଗାରେ। ଆମେ ଇହାଛିନି ରୋପୱେ, ତାମାନେ ଭାଇ ଭାବୁଥିଲି ଏଇଟା ବନ୍ଦ ଥିବା ରୋପୱେ, ଆଉ ମୁଇଁ ଆଜି ବି ଏନ୍ତା ସୁଖା ରୁଖା ବନେଇକିରି ପଲେଇ ଆସବି। ରୋପୱେ ଖୋଲା ଅଛେ, ଆଉ ଭଗବାନ ମୋର ଶୁନି ପକେଇଲେ। ଆଉ ଏଇଟା ରୋପୱେର ଟିକେଟ ଆନି ଯାଉଛେଁ। ଚାଲ, ମୁଇଁ ବି ଆସୁଛେ ତୁମର ସାଙ୍ଗେ, ଟିକେଟ ନେଇକି ଆସୁଛେ। ଆଉ ଟିକେଟ 60 ଟଙ୍କା ଲେଖା, ପହଲା ଶୁଣିଥିଲି 50, ତାପରେ 10 ବଢ଼େଇ ଦେଲେ। ଆଉ ମେ ବି ଆଗକେ ବଢ଼ି ପାରେ। 60 ଦେବା ତକ୍ ପଲେଇ ଆସ, ଯେ କଞ୍ଜୁସ। ମେ ବି ଆଗକେ ଆଉ 60, 70, 80, 90 ପଲେଇ ହେଇଯିବ। ସାର୍, ସାର୍, ଟିକେଟ ଗୁଟେ ଦରକାର, ଟିକେଟ ଗୋଟେ। ସାର୍, ଆପଣ ତ କଭର ହେଇଯାଇଛନ୍, ନାହେଲେ ଆପଣଙ୍କୁ ଦେଖେଇ ଦେଇତି। ମୋଷ୍ଟ ଇମ୍ପୋର୍ଟାଣ୍ଟ ପର୍ସନ ତ ଆପଣ, ଆପଣ ନାହେଲେ କିଏ ଯେଇ ଆସି ନାଇଁ ପାରନ୍ ରୋପୱେ କେ। ଗୋଟେ ସେକେଣ୍ଡ। Thank you, bye bye. ତ ଇହା ଯେନ୍ ଦେଖଲେ ଏଟା ମୋଷ୍ଟ ଇମ୍ପୋର୍ଟାଣ୍ଟ ପର୍ସନ, ପହଲା ଟିକେଟ କରବ, ତାପରେ ରୋପୱେ କେ ଯାଇ ପାରବ, ନାହେଲେ ରୋପୱେ ଯାଇ ନାଇଁ ପାର। ଓକେ, ତ ଠିକ୍ ଅଛେ, ଟିକେଟ ତ ଏଟା କରିଦେଲାନ। ଗୋଟେ ସେକେଣ୍ଡ, ଟିକେଟ। ଆଉ ତାର ଆଗରୁ କି ମତେ ବେଶୀ ଅଟକିବାରେ ପଡ଼ବା, ରୋପୱେ କେତେଟା ଆସିଗଲାନ, ମୁଇଁ ଯାସି ମୋର୍ ସିଟ୍ ବାଛି ଦେମି, ଠିକ୍ ଅଛେ, ଦୌଡ଼ି ଦୌଡ଼ି। ଆଉ ଫାଇନାଲି ଆମେ ଏକେ ସାଥେ ଯାଉଛୁଁ। ହାତ ମିଳେଇ ଦେ। ପାର୍ଟନର। ଆଉ ବସିଲେନ ଭିତରେ। ଓଫ, କେନ୍ ନଜାରା ଥିବ। ଆଉ ଭାବୁଥିଲି ତାଙ୍କର ସାଙ୍ଗେ ଯାଇ ନା ପାରେ, ଲେକିନ୍ ପାର୍ଟନର ବି ସାଙ୍ଗେ ଅଛନ୍। କାଏ ନା, ରାମ? ସିଲନ। ସିଲନ। ଏ ସିଲନ। ଇଆ କରିଦେ। ଏ। ଓହୋ, ଖରା ହେଲା। ଏନ୍ତା କରିଦେ। ଖରା। କରିଦେ। ଏନ୍ତା କରିଦେ। ହାଇ କହିଦେ, ହାଇ ହେଲେ କମ ସେ କମ କହିଦେ। ହାଇ କହିଦେ, ହାଇ କହିଦେ। ହାଇ, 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 ହାଇ। ଓ, ଆମର ହିରୋ ବହୁତ ଫୁଟେଜ ଖାଉଛନ୍। ମଜା ହି ପଲେଇଲ, ମଜା ହି ଆସଲା ପୁରା। ଏଟା 10-15 ମିନିଟ୍ ଅଟକି ଯାଉ। ମୁଇଁ ଯେତେ ତଲକେ ଦେଖୁଛେ ନା, ଭାବବାର ନାଇଁ କିଛି, ବସ୍ ଦେଖୁଛେ ତଲକେ। ଛୁଆନି। ଆଉ ମୋର୍ ସାଙ୍ଗେ ଯେନ୍ ଭାଇଟା ଅଛନ୍, ସେ ତାଙ୍କର ଫ୍ୟାମିଲି ସାଙ୍ଗେ ଥିଲେ, ତାଙ୍କର ଫ୍ୟାମିଲି ସେଇଥିରେ ବସିଛନ୍, ଜଣକୁ ଚାରି ଜଣ, ମାନେ ଗୁଟେ ଏଥିରେ ଚାରି ଜଣ ହିଁ ହେଲା ବସନ୍, ତାକୁ ଅଲଗା ବସି ଦେଇଛନ୍। କିଛି ନା ଭାଇ, ଚଲବା। ଆଉ ଇହାଛିନ୍ ଜଷ୍ଟ ମତେ ଲାଗୁଛି 4-5 ମିନିଟ୍ ଲାଗି ହିଁ ଅଟକାଲି, 4-5 ମିନିଟ୍ ନାଇଁ, 2 ମିନିଟ୍ ଅଟକି ଦଉଛନ୍, 2 ମିନିଟ୍ ଅଟକି କରି ଫେର୍ ନେଇ ଯାଉଛନ୍। ଭାଇ, 2 ମିନିଟ୍ରେ 12 ବଜି ଯାଉଛେ। ୟା ହୋ। ସିଲନ, ୟା କରିଦେ। ଡର ଲାଗୁଛେ? ନାଇଁ ଡର ଲାଗୁଛି। ପହଞ୍ଚି ଆଇଲୁ ଏଟା ଉପରକେ ଆମେ ଆସିନେ। ଓ ଭାଇ। ଭାଇ, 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 କମ୍, କମ୍, ସିଲନ, କମ୍। ଲ୍ୟାଣ୍ଡିଂ ହେଇଗଲା ଭାଇ। ଓ ଭାଇ, କେତେ ଭିଡ଼ ଦେଖ ଏ ଜାଗାରେ। ବହୁତ ଜୋର ଭିଡ଼ ଏ ଜାଗାରେ। ଆଉ ଉତରଲା ପରେ ଇହାଛିନ୍ ଯାଉଛେଁ ମିନାର ଚଢ଼ବାର୍ ଲାଗି, ଗାନ୍ଧୀ ମିନାର। ମୁଇଁ ଭାବୁଥିଲି ମତେ ପର୍ବତ ବାଟୁ ଆସବାକେ ପଡ଼ବା, ରୋପୱେରୁ ଏଟା କିନମା ଇନୁ। ଆଉ ଇହାଛିନି ତମକୁ ଦେଖାମି ଦୁନିଆର ସବୁଥିରୁ ଲମ୍ବା ଡ୍ୟାମ୍। କାଁ ହେଲା, ଦୁବାଇ ପାଖେ ବୁର୍ଜ ଖଲିଫା ଅଛେ, ଆମର ପାଖେ ହୀରାକୁଦ ଡ୍ୟାମ୍ ଅଛେ, ଆମେ ବି କେନ୍ସିନୁ କମ୍ ନୁହେଁ। ଚାଲ ଜଲଦି ଦେଖଉଛେଁ। ମିନାର ଉପରକେ ନାଇଁ ଚଢ଼ି, ମିନାର ତଲେ ଅଛେଁ। ଆଉ ମିନାର ତଲେ ମୁଇଁ ଭାବଲି ଷ୍ଟାର୍ଟିଂରୁ ଆପଣଙ୍କୁ ଦେଖାମି, ଠିକ୍ ଅଛି? ଇନୁ ପାନି ନା ପାନି ଆସୁଥିଲା, ନା ରୋପୱେ ଚଲୁଥିଲା। ମୁଇଁ ଭାବଲି ସବୁ କିଛି ସୁଖା ରୁଖା ବ୍ଲଗ୍ ବନାବାକେ ପଡ଼ବା। ମୁଇଁ ନାଇଁ ଜାନିଥେ ଭଗବାନ ମୋର୍ ଲାଗି ସବୁ କିଛି ସିଷ୍ଟମ କରିଦେବେ ବୋଲି। ଚାଲ ଡାଇରେକ୍ଟ ଦେଖଉଛେଁ ତମକୁ ମାନକୁ। ତ ଏଟା ହଉଛେ ଯେନ୍ଟା ଖାନା ପିନା ଲାଗି ତିନି ଚାରିଟା ଠେଲା ଅଛେ, ଆଉ ଏଟା ଗାନ୍ଧୀ ମିନାର ଉପରକେ ଚଢ଼ବାର ରାସ୍ତା। ତ ଡାଇରେକ୍ଟ ମୁଇଁ ଆପଣଙ୍କୁ ସବୁ କିଛି ଦେଖଉଛେଁ, ଆସୁନ୍। ମାନେ ଭାଇ, ଏତେ ଭଲ୍ ଲାଗ୍ବା ଏନ୍କେ ଆସିକରି, ଏକ୍ଲା ବି ଆସିକରି ଏତେ ଖୁସ୍ ଲାଗ୍ବା। ତୁମେମାନେ ଯଦି ତୁମର୍ ସାଙ୍ଗମାନଙ୍କ ସାଙ୍ଗେ ଆସ୍ବ, କେନ୍ତା ଲାଗ୍ବା ଭାବ। ଆମେ ରିକମେଣ୍ଡ କରମି ତୁମେମାନେ ତୁମର୍ ସାଙ୍ଗମାନଙ୍କ ସାଙ୍ଗେ ଆସ, ଫୁଲ୍ ମସ୍ତି କର ଆଉ ନିଜର ଲାଇଫ୍ର କିଛି ମୋଷ୍ଟ ବ୍ୟୁଟିଫୁଲ୍ ମେମୋରି ନେଇକି ଯାଅ। ନା, ଉପରେ ହିଁ ଟିକେଟ୍ ଚେକ୍ କରୁଛନ୍, ଯେନ୍ଟା କି ହଉଛେ ଉପରକେ ଯିବାର୍ ଲାଗି, ମିନାର ଉପରକେ ଯିବାର୍ ଲାଗି ଟିକେଟ୍ ଚେକ୍ କରୁଛନ୍, ଉପରକେ ପଲେଇ ଆଇଲା ନା। ଆଉ ମୁଇଁ ତ ଟିକେଟ୍ କରି ନାଇଁ ତଲେ। ଦେଖୁ କାଣା କହୁଛେ। ରିନୁ ଦାଉ କହିଲେ ଟିକେଟ୍ ହେଇଯିବ। ଟିକେଟ୍ 2 ଟଙ୍କା ଲେଖା, ଡାଙ୍ଗର ନୁ କଟାବ, ନାହେଲେ ଦା ଉପରକେ ଢୁକି ନାଇଁ ଦେବା। ଏ ସବୁ ଦେଖ, ସମସ୍ତଙ୍କୁ ବାହାରେ ଇହାଁ ଠିଆ କରିଥିଲେ, ତୁମର ଟିକେଟ୍ ସମସ୍ତଙ୍କୁ ଦେଖ ବୋଲି। ଆଉ ମେବି ଗୁଟେ ଯୋଡ଼ି ମିସିଂ ଥିଲା, ଆଉ ଦା ବହୁତ ଷ୍ଟ୍ରିକ୍ଟ ନା ଦା? ତ ଠିକ୍ ଅଛେ ଦା, thank you. କାଏ କହୁଛ, କେତେ ସିରିୟସ୍ କହୁଛ? ଠିକ୍ ଅଛି, ଚଲୋ, ବାଏ। ଏ ଭିତରକେ ଯିମା ଭାଇ। ଯେତେବେଲେ ବି ଭିତରକେ ଆସିଛେ, ମତେ ଲାଗୁଛି ଲିଫ୍ଟ ସିଷ୍ଟମ କାଁ ହେଲେ ଯେ ନାଇଁ ନ। ବୋର୍ ଆସି, ବୋର୍। ଚଲୋ, ପହଲା ମିଡଲ ବାଲା ଏରିଆ ଦେଖିବା, ମାନେ ମଝା area. Side, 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 side. ଉପରେ ତ ମସ୍ତ ଭିଉ ଅଛି। ଦେଖ, ଏଟା ଉପରେ। ଉପରେ ତ ଯେନ୍ଟା ଦେଖଲା ଦେଖଲା, ଏ ସିଧା ଉପର ଯିମା। ବାବୁରେ ଭାଇ, ଏତେ ଭିଡ଼ ଇ ଜାଗାରେ, ବହୁତ ଜୋର ଭିଡ଼ ଅଛି। ମୁଇଁ ଠିକ୍ ଆସିଲି, ଏଇଟା କିନ୍ଦ୍ରିବାର ବନ୍ଦ ହେଇଯାଇଛି ଭାଇ। ମୁଇଁ କାଣା କିନ୍ଦ୍ରି କିନ୍ଦ୍ରି ଦେଖିମି, ଏତେ ପାଉଁ ଚଢ଼ା ତାଲମେଲ କିନ୍ଦ୍ରି କିନ୍ଦ୍ରି ଦେଖ। ଲେକିନ୍ ଭ୍ୟୁଜ୍ ନା, ଭ୍ୟୁଜ୍ ଦେଖିଲେ ନା ପୁରା ଶାନ୍ତି ଲାଗିଯାଉଛି ୟାର, ସତ କହୁଛି। ହୀରାକୁଦ ଡ୍ୟାମ୍ ବୁଲି ଆସିଛେଁ ବେଲେ ହୀରାକୁଦ ଡ୍ୟାମ୍ ବାରେ ଦୁଇ ପଦ୍। 12 ଏପ୍ରିଲ 1948ରେ ଡ୍ୟାମ୍ ବନାବା ଷ୍ଟାର୍ଟ ହେଇଥିଲା, ଯେନ୍ଟାକି ଖତମ୍ ହେଇଥିଲା 1953ରେ, ଆଉ 1957ରେ ଡ୍ୟାମ୍ର କାମ୍ ଷ୍ଟାର୍ଟ ହେଇଯାଇଥିଲା ନ। ସାରା ଦୁନିଆରେ ଇଟା ଗୁଟେ ଖାଲି ଏନ୍ତା ଡ୍ୟାମ୍ ଏ, ଯେନ୍ଟାକି ମାଏଟ୍ରେ ବନା ହେଇଛେ। ଆଉ ତାର୍ ଲମ୍ବାଇ ଦେଖମା ବେଲେ ମେନ୍ ଡ୍ୟାମ୍ର ଲମ୍ବାଟା ହଉଛେ 4.8 କିଲୋମିଟର, ଆଉ ଇ ଖଣ୍ଡନୁ ସେ ଖଣ୍ଡ ଦେଖମା ବେଲେ 25.8 କିଲୋମିଟର ତାର୍ ଲମ୍ବା, ଆଉ ହାଇଟ୍ ହଉଛେ 200 ଫିଟ୍। ଆଉ ଡ୍ୟାମ୍ର ଦୁହି ସାଇଡ୍ ଗୁଟେ ଗୁଟେ ଓଭରଭ୍ୟୁ ଟାୱାର ଅଛେ, ଗୁଟେ ହଉଛେ ଗାନ୍ଧୀ ମିନାର ଆଉ ଗୁଟେ ହଉଛେ ନେହେରୁ ମିନାର। ପହେଲା ତ ବାଢ଼ ନୁ ବଞ୍ଚବାର୍ ଲାଗି ଡ୍ୟାମ୍ଟା ବନା ହେଇଥିଲା, ପରେ ପରେ ଇନୁ ବିଦ୍ୟୁତ୍ ନିର୍ମାଣ ବି ଆରମ୍ଭ କରାଗଲା, ଯେନ୍ଟାକି ଆମର ଅଛେ ବୁର୍ଲାନୁ ଗୁଟେ ପାୱାର ପ୍ଲାଣ୍ଟ ଆଉ ଗୁଟେ ହଉଛେ ଛିପିଲମାର ପାୱାର ପ୍ଲାଣ୍ଟ। ଆଉ ଇତାର ଜଲଧାରଣ କ୍ଷମତା ଦେଖମା ବେଲେ 83,400 କିଲୋମିଟର ବର୍ଗ ଏ। ଆଉ ଇତାର ଖର୍ଚ୍ଚା ବର୍ଚ୍ଚା ଉପରେ କଥା ଲାଗ୍ମା ବେଲେ 1953 ସାଲେ 100 କୋଟି ଟଙ୍କା ଖର୍ଚ୍ଚା କରିକରି ଡ୍ୟାମ୍ ବନା ହେଇଛେ। ଆଉ ଭାରତ ସ୍ୱାଧୀନ ହେଲା ପରେ ଭାରତର ପହଲା ମେଗା ପ୍ରୋଜେକ୍ଟ ହଉଛେ ଆମର୍ ହୀରାକୁଦ ଡ୍ୟାମ୍। ଆଉ ଆମେ ସେ 22,000 ପରିବାରକେ କେନ୍ତା ଭୁଲମା, ଯେନ୍ ମାନେ ଇ ଡ୍ୟାମ୍ ବନବା ବୋଲି ନିଜର ଘର ଦୁଆର ଛାଡ଼ିକରି ଅଲଗା ଜାଗାକେ ଯାଇଥିଲେ। ଫାଇନାଲି 10-15 ମିନିଟ୍ ଅଟକିଲା ପରେ, 10-15 ମିନିଟ୍ ଅଟକିଲା ପରେ ଷ୍ଟାର୍ଟ ହେଇଛି ନା ବିଶ୍ୱଜିତ? ଆଉ ଏଠି ଆସିଲା ପରେ ବହୁତ ନୂଆ ପାର୍ଟନର ମିଳିଗଲେ। ଆଉ ଏଇଛେନ୍ ବହୁତ ମଜା ବି ଲାଗ୍ବା। 12 ବାଜେ। 2:25। ବହୁତ ହି ମୁସ୍କିଲରେ ଧୀରେ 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 ଯାଉଛୁ ଭାଇ। ସବୁ କିନ୍ଦ୍ରି। ଏଟା କିନ୍ଦ୍ରିସି, ଏଟା କିଛି ନା ଏଟା। ଡରିକି ତଲକେ ଭାଗୁଥିଲେ। ଏଟା କିନ୍ଦ୍ରିସି, ଏନ୍ତା କିଛି ନାଇଁ ତ। ସବୁ କିନ୍ଦ୍ରିଲା ନା? ହାଁ? ହେସି ଏନ୍ତା ହେସି। କିନ ଆସିଛ? ଗୁରୁମା। ଗୁରୁମା, କେନ୍ତି ଅଛି ଏଟା? ବଲମ। ବରଗଡ଼। ବରଗଡ଼ରୁ ଆସିଛନ୍ ଦେଖି। କେତେ ଟ୍ୟାଲେଣ୍ଟେଡ୍ ପିପୁଲ୍ ଅଛନ୍ ଇନୁ, ମୁଇଁ ଦେଖେଇ ଦଉଛେଁ, ଏଟା ଦେଖ। ଆରେ କିଛି ଦିଶୁଛି ନା? ତାମାନେ ତ ତଲେ ପକାଲେ କାହା ଦେହେ ବାଜିଯିବା ବୋଲି ଇନୁ ଥୁଇଦେଲି, ଲେକିନ୍ ଏଟା ଧରିକରି ତଲକେ ଯାଇ ନାଇଁ ପାରଲି ଫିକବାର୍ ଲାଗି। ଯାଉ ତ ଯିବାର୍ କେ ମନ୍ ନାଇଁ ଲାଗ୍ବା, ଲେକିନ୍ କାଁ କର୍ମା, ଉପରେ ରହି ମୁଡ୍ କେନ୍ ହେଲା ଟାଇପ୍ ର ଲାଗ୍ଲା ନ। ତଲକେ ଯଉଁ ଉତରୁ। ଡାକିଛୁ ଆମେ ଇହାଛିନି, କେତେବେଲେ ଆସ୍ବା ରୋପୱେ ଆଉ ଆମେ ମାନେ ଯିମୁ। ଫାଇନାଲି 5 ବଜେ ବନ୍ଦ ହେବା, ଇହାଛିନି ଆନାଉନ୍ସ ହେଇ ସାରିଲାନ। ଦେଖୁନ୍, ନାଇଁ ଜଣା ପଡ଼ଲା, ହର୍ 3 ମିନିଟ୍ରେ ଗୁଟେ ରୋପୱେ ଆସୁଛେ ଆଉ ଯାଉଛେ। ତ ଫାଇନାଲି ଭାଇ ସରିଗଲା, ରୋପୱେରେ ବସିଦେଲା, ଗାନ୍ଧୀ ମିନାର ଦେଖିଦେଲା। ଆଉ ଗାନ୍ଧୀ ମିନାର ଇଏ ତ କି ନେହେରୁ ମିନାର? ଗାନ୍ଧୀ ମିନାର ନା? ଯାଏ ସିଧା ଯିମା ଘର୍। ଆଉ ଆସିକିରି ବହୁତ ଭଲ ଲାଗଲା, ଏକଲା ଆସିଲି ଏତେ ଭଲ ଲାଗଲା, ସାଙ୍ଗମାନଙ୍କର ସାଙ୍ଗେ ଆସ, ବହୁତ ଭଲ ଲାଗବା ତମକୁ। ଆଉ ମୋର୍ ସାଙ୍ଗେ ଦୁଇଟା ଆଜ୍ଞା ଅଛନ୍, ଯେ ଆଇଛନ୍ କେନ କି? ଭଟଲି। ଭଟଲିରୁ ଆଇଛନ୍। କେନ୍ତା ଲାଗଲା ଭଟଲିରୁ ଆସଲେ ଏତେ ଦୂରକେ? ହାଁ? ଇ ରୋପୱେରେ ଆଗୁ ବସିଥିଲେ ନା ଫାର୍ଷ୍ଟ ଟାଇମ୍ ଏଇଟା? ମୁଇଁ ଏଇ ଭଲଟେ ବସି। ଥରେ ବସିଥିଲେ। ଆଉ ଆଜ୍ଞା? ମୁଇଁ ନା ବସି। ଏଇଟା ପହେଲା? ହଁ, ହଁ। ସେ ମଝାରେ ଅଟକିଲେ ଡର ଲାଗୁଛି ନା ନାଇଁ? ନାଇଁ, ନାଇଁ। ନାଇଁ ନା? ରୋପୱେର ଫିଲିଂ ବହୁତ ହି ଅସମ୍ ବାଲା ଥିଲା ଭାଇ, ଏଟା କେବେ ଭୁଲି ନାଇଁ ପାରେ, ବହୁତ ହି ମସ୍ତ। ଆଉ ଫାଇନାଲି ସବୁ ବୁଲଲା ପରେ ଆଇନି କେରା ପାର୍ଟନରକୁ ଭେଟଲି। ଆଉ କେନ୍ତା ଲାଗଲା ଜାଗା, କେନ୍ତା ଲାଗଲା? ଜାଗା ତ ବହୁତ ବଢ଼ିଆ ଲାଗଲା। ହୀରାକୁଦ ବୋଇଲେ ଗୋଟେ ଫେମସ୍ ଓଡ଼ିଶାର ଆମର ଗୋଟେ, ବହୁତ ଦୂରରୁ ଆସୁଛନ୍। ସେଟା ତ ଆଏ ଯେ। ଆଉ ଆମର ଭାଇର ଚ୍ୟାନେଲକେ ସବସ୍କ୍ରାଇବ କରିନେବେ, ସେୟାର କରିନେବେ, କମେଣ୍ଟ କରିନେବେ। Thank you, thank you, thank you. ଚ୍ୟାନେଲର ନାଁ ତ କମ ସେ କମ କହିଦେଲା ନା, ଚ୍ୟାନେଲ ସବସ୍କ୍ରାଇବ ତ କହିଦେଲା। ଚ୍ୟାନେଲର ନାଁ ହଉଛି explore with GRP। Thank you, ହଁ, ପାର୍ଟନର ମାନେ, thank you. ହାତ କାଇ ଗଲା ତୁମର, ହାତ କାଇ ଗଲା? ଓକେ। ତ ଫାଇନାଲି ବ୍ଲଗ ଖତମ ହେଲା। ମୁଇଁ ବୁଲି ବୁଲି ହଇରାଣ ହେଇଗଲି, ବହୁତ ହଇରାଣ ହେଇଗଲି। ଅଭ୍ୟାସ ନି ତୁମର କାମ ହେ। ଭଲ ଲାଗଲା ଲାଇକ୍, ଆଉ ଟିକେ ବେଶୀ ଭଲ ଲାଗଲେ ସେୟାର କରିଦିଅ। ଆଉ ମୁଇଁ ଟାଇମ୍ ଦେଇ ନାଇଁ ପାରବାର୍ ବ୍ଲଗ ବନାବାର୍ ଲାଗି, ମୋଷ୍ଟଲି ସେଥିର୍ଲାଗି ଆସବାର୍ ନାଇଁ ବେଶୀ ବ୍ଲଗ ମୋର୍। ଆଉ ଚେଷ୍ଟା କରମି ଏଥର ଆନବାର୍ ଲାଗି। ଆଉ ସମ୍ବଲପୁରର ମୋଷ୍ଟଲି ଚାର୍ ପାଞ୍ଚଟା ଜାଗା ହିଁ ବଞ୍ଚଲା, ତାପରେ ଆରାମସେ କରିକି ତାନେ କହିପାରମା ଯେ ସମ୍ବଲପୁରର ହର୍ ଟୁରିଷ୍ଟ ପ୍ଲେସ୍ କଭର କରିଦେଇଛା। ଯଦି କିଛି ନାଇଁ ଦେଖି ଯାଇକରି ଭିଡ଼ିଓସ୍‌କେ ଚେକ୍ କର ଆଉ ଦେଖ। ଆଉ ଏତେ ଟାଇମ୍ ରେ ଦେଖବାର୍ ଲାଗି thank you, bye bye. ଆଉ ଭାଇ ଶୋ ଯାଉଁ।